କେନ୍ ଗାଁ କି ଇଟା? ଝାଙ୍କରିପାଲି। କେନ୍ ପଞ୍ଚାୟତ? ବାଗଦର ପଞ୍ଚାୟତ। କେନ୍ ବ୍ଲକ? ବେଲପଡ଼ା ବ୍ଲକ। ଇନେ ଅସୁବିଧା କାଣା ଅଛେ ବଏଲ? ଇ ବନ୍ଧକେ ଦେଖ ତାଲି, କାଣା ଅସୁବିଧା ଅଛେ ଯେ। କେତେ ବର୍ଷ ହେବା ତାର୍ ମାନେ କାମ୍ ନି କରବାର୍, ବନ୍ଧ ନି କୁଡ଼ାବାର୍? 20-25 ବର୍ଷ ହେଲାନ। ବନ୍ଧ ନି କୁଡ଼ାବାର୍। କାମ୍ ନି ହେବା। କେନ୍ତାରେ ଗାଧୁଛ, କେନ ଗାଧୁଛ? କେନ୍ତା ଗାଧୁଥିମୁ ଯେ ଦେଖ, ଇ ଅସୁବିଧାକେ। କେନ୍ ପ୍ରଶାସନ ନି ଶୁନବାର୍ କି କିଏ ନି ଶୁନବାର୍, କେନ୍ ମନ୍ତ୍ରୀ ନି, MLA ନି, ଇହାଦେ ଭୋଟର ପାଗ ହେଲା କେ ସବେ ଆଏବେ ଆରୁ ଏନ୍ତା ହେବା, ସେନ୍ତା ହେବା ବୋଲି ଖାଲି କହିଦେବେ ଆର୍ ପଲେଇ ଯିବେ। ବନ୍ଧକେ ତାର୍ ପରେ ପାଟି ଦେଇଛନ୍ ଖାଲି। ପାଟି ହେଇଛେ ବନ୍ଧ ହେ। ପାଟି ଦେଇଛନ୍। କିଏ ପାଟି ଦେଇଛନ୍? ଠିକା କାମ କଲେ, ଠିକା କାମ କଲେ ଆର୍ ପାଟି ଦେଇଛନ୍, କହେଲେ ବି ନାଇଁ ଶୁନବାର୍। କିଏ ଠିକା କରିଥିଲେ ଆର୍ ପାଟି ଦେଲେ ବନ୍ଧକେ? ମହେଶ୍ୱର ସାହୁ। ମହେଶ୍ୱର ସାହୁ। ହଁ। ଆମ କାର୍ତ୍ତିକ ଗୁଧୁଆ ବାଲେ ତୁଲସୀ ଚଉରା ଥିଲା ବି ଭାଙ୍ଗିଦେଲେ, ସେଟା ବି ନି ବନେଇଦେଲେ। ପିପଲ ଗଛ ଗୁଟେ ବଡ଼ଟା ଥିଲା, ଇ ବି ଭାଙ୍ଗିଦେଲେ। କାହାକେ ପରମିଶନ ନି ମାଗି ନି? କାହାକେ ନି ମାଗି। ଆର୍ ଇଥର ଆସୁନ୍ କିଏ ଭୋଟ ମାଗି ଆସବେ ଯେ। ଇ ବନ୍ଧରେ କାମ୍ ନି ହେବାର୍ ଯେ କେନ ଗାଧସ ତମେ? କେନ୍ତା ଗାଧୁଥିମୁ? କେନ୍ ଚୁଆଁକେ ଯାଇକରି, କେନ୍ ନଲ୍ ଚୁଆଁ ଥି, କାର୍ ବାର୍‌କେ, କାର୍ ଘରକେ ଯାଇ ବାର ଦ୍ୱାର ହେଇକରି ଗାଧୁଛୁଁ। ଛେଦେ କରି? MLA, MP ମାନେ କି ସରପଞ୍ଚ ମାନେ? ଭୋଟ ହେଲେ ଖାଲି ଆସବେ ନ। ଭୋଟ ହେଲେ ଆସବେ। ହଁ, ଭୋଟ ସରିଗଲେ। MLA କା ଦେଖି ଆତେ କି ନି ଆମର ବନ୍ଧକେ କେନ୍ତା ଅସୁବିଧା ଯେ। ବନ୍ଧାରକେ ଦେଖ, ସବୁ ସଫା ଯେନ୍ କରସନ୍ ଯେ କେନ୍‌କେ ସଫା ହେଇଛେ ଗାଁ ଦେଖି ଦେଖ। ସବୁଆଡ଼େ ସବୁ ଝାଡ଼ ଜଙ୍ଗଲ ବାଗିର୍ ହେଇଯାଇଛେ। ସଫା ବି ନି ହେବାର୍ ନି କି? ନି ହେବାର୍, କିଛି କାମ୍ ନି ହେବାର୍ ବନ୍ଧର, ଆମେ କେନ୍ତା କରି ଗାଧୁଥିମୁ ଏଥି? ଯେ BDO ଆଜ୍ଞା କାଣା ଲେଖିକରି ଦେଲନ କାଁ ବ୍ଲକ ଥି? ହଁ, ଦୁଇଥର ଆପ୍ଲିକେସନ ଲେଖିକରି ଦିଆ ହେଇଛେ। ହଁ। ଆପଣଙ୍କର ପରିଚୟ ଟିକେ ଦିଅନ୍ତୁ ତ। ମୋ ନାଁ ନିମାଇ ଚରଣ ପ୍ରଧାନ, ଝାଙ୍କରିପାଲି ଆଜ୍ଞା, ବେଲପଡ଼ା ବ୍ଲକ। ହଁ। ଇଟା ଯେନ୍ ଅସୁବିଧା ହଉଛେ ଯେ ଆଜ୍ଞା, ହଁ। କୌଣସି ଲୋକ୍ ଗାଧି ନି ପାରବା, କିଛି ନି ପାରବା, ଗାଏ ଦାମୁରା ସେ ପାଏନ୍ ନି ପାରବା, ଛେଲ୍ ମେଢ଼ି ବି ପାଏନ୍ ନି ପାରବା। ହଁ। ଇଞ୍ଚେ ପାଏନ୍ ଅଛେ, ଗାଧି ନି ହେବାର୍, କିଛି ନି ହେବାର୍। ଆରୁ ଇ ଯେନ୍ ଆଏର୍ ମାନକେ ଆଜ୍ଞା ଯେତ୍କି ଯୁଗଡ଼ା ଅଛି ଆଜ୍ଞା, କମ୍ ସେ କମ୍ ଗୁଟା 10 ନାକସାପ୍ ଅଛେ ଆଜ୍ଞା। ହଁ। ଇଥିରେ ଯେ କୌଣସି ସ୍ତ୍ରୀ ଲୋକ୍ ଯାଇ ନି ପାରବା, ପିଲା ଲୋକ୍ ଯାଇ ନି ପାରବା, କୌଣସି ଯାଇ ନି ପାରବା ଇଆଡ଼କେ। ଆର୍ ଜଙ୍ଗଲରେ ଯେନ୍ ପ୍ରକାର ଅଛେ ଯେ, ପ୍ରକୃତ କିଏ ଗାଧି ନି ପାରବା ଏଥି ଆଜ୍ଞା। ଇଥି ପାଏନ୍ ଅଛେ କି ନି ନ? ପାଏନ୍ ଅଛେ ଆଜ୍ଞା, ଏତ୍କି ପାଏନ୍ ଅଛେ ଆଜ୍ଞା, ଏତ୍କି। ଏତ୍କି ପାଏନ୍ ଥି କାଣା ଗାଧବେ କେନ୍ଟା? ଆର୍ ସବୁ କାଦୋ? ସବୁ ହଦ୍ ଏତ୍କି ଅଛେ ଆଜ୍ଞା, ହଦ୍। ହଁ, ହଁ। ହଦ୍ ଏତ୍କି ଅଛେ। ଯେ ଇଟା କାଣା ଇ ଟାଙ୍କିର୍ ଲାଗି କାଣା ଠିକା କରୁଥିଲେ ଆର୍ କିଏ କାଣା ପାଟି ଦେଲେ, କାଣା ବୋଲୁଥିଲେ ଯେ ଟିକେ କହୁନ୍ ତ। ସେ ମହେଶ୍ୱର ଠିକାଦାର ଏଇଥିରେ ଇଆଡ଼କେ ମାଏଟ୍ ଧସେଇ ଦେଲା, ଆର୍ ଧସେଇ ଦେଲା। ଏରିଆ ମହେଶ୍ୱର ସାହୁ। ହଁ। ଆରୁ ପାଟି ଦେଲା ସାର୍, କହା କଲା କର୍ମି କର୍ମି ବୋଲା, କେବେ ନି କରବା ଆଜ୍ଞା। ବର୍ତ୍ତମାନ ତ 2 ବରଷ 3 ବରଷ ହେଲାନ ପଡ଼ିଛେ ଏଟା। ତାପରେ ଇନର ବଡ଼ ଗଛଟେ ବି ଗିରେଇ ଦେଲେ ପରେ? ହଁ, ପିପଲ ଗଛ ବି ପୂଜା କରୁଥିଲେ ସେଟା। ହଁ। ଗାଁରେ, ଗାଁ ଲୋକ। ଯେ ହେଡ଼େ ବଡ଼ ଗଛ ଗିରାବାର ଆଗରୁ ଆପଣ ମାନକେ ପରମିଶନ ମାଗଲେ କି କେନ୍ତା? କେନ୍ତା ଗିରେଇ ଦେଲେ? ସେଡ଼େ ଗଛ ଗୁଟେ କ୍ୟାଁ କରି ଗିରେଇ ଦେବେ? ତୁଲସୀ ଚଉରା ଗୁଟେ ବି କରାହେଇଥିଲା, ତୁଲସୀ ଚଉରା ପୂଜା ପାଠ କରୁଥିଲେ କାର୍ତ୍ତିକ ପୂର୍ଣ୍ଣିମା ଆଡ଼କେ, ସେଟା ବି କିଛି ନି କରିଦେଲେ। ଯେ ଇ ବିଷୟରେ ଆପ୍ଲିକେସନ ପାତି କାଣା BDO କେ ଦେଲେନ କି ନି? ଦୁଇଥର ଆପ୍ଲିକେସନ ଲେଖିକରି ଦିଆ ହେଲାନ, କିଏ ଶୁନବାର୍ ନି। ହଁ, ହଁ। ସରପଞ୍ଚର ବି କାମ ଅଛି, ଟିକେ ଦେଖି ଆସବାର କଥା। କାଣା କେନ୍ ସମସ୍ୟାରେ ଅଛନ୍, ଗାଁର ଲୋକ୍ କେନ୍ ତକଲିଫରେ ଅଛନ୍, ଦେଖି ଆବାର କଥା। ସରପଞ୍ଚ ବି କିଛି ନି ଶୁନବାର୍, ଯାହା କହିଲେ କିଏ ବି ନି ଶୁନବାର୍। ଆର୍ କାଣା କର୍ମା, କହି କହି ଥକି ଗନୁ। ଇହାଦେ ଇଲେକ୍ସନ ଟାଇମ୍ ଆଇଲେ ଯିଏ ଭୋଟ ମାଗି ଆଇବା ତାହାକେ ଦେଖମା ଏଥର। ପ୍ରୋଟେଷ୍ଟ କଲେ ବି ସରକାର ଶୁନବାର୍ ନି। ଇଟା ଆର୍ ଚିହ୍ନା ଦେଖୁନ୍ ଆଜ୍ଞା, ଇଟା ଆର୍ ଚିହ୍ନା ଅଛି ଇଟା। ଆର୍ ଚିହ୍ନା ଅଛି ଇଟା। ଇନୁ ଇଆଡ଼କେ ସେ ବନ୍ଧ ପଟା ହେଇଛି ଇଟା। କେନ୍‌କେ ଭୋଟ ମାଗିଦେଲେ? ବାକି ନି ଡରବ, କହବ, ଆଜ୍ଞା, ଚାଲ ଆମର ବନ୍ଧେ ଗାଧବ, ତାରପରେ ତମେ ଭୋଟ ନେବ। ଯିଏ ଗାଧବ ଆମର ବନ୍ଧେ, ସେ ଭୋଟ ନେବା। ଠିକ୍ କଥା କହବ। ଆର୍ ଭୋଟ ନି ଦେବୁ, ଆପଣ ଆମର ବନ୍ଧେ ଯିଏ ଗାଧି ପାରଲା, ସେ ଭୋଟ ନେଲା।